ଚାଲୁନ୍ ଇହାଦେ ଦେଖଉଛେଁ, ସକାଲୁ ସକାଲୁ ଗୁଟେ ପାର୍ସଲଟେ ଆସିଛେ। ଆସିଛେ ବେଲେ ଆମେ ମଗେଇଥିଲୁ, ଆଉ ବାବୁର ଇଟା ତାର୍ ଷ୍ଟଡି ଟେବୁଲ୍, ଆଉ ବହୁତ ଖୁସ୍ ଇହାଦେ ଇଟା ଦେଖିକରି। ଆରୁ ଏତେ ଖୁସିରେ ସ୍କୁଲଟା ଇହାଦେ ଯାଇଛେ ଯେ ନି କହନ। ତାର୍ ପସନ୍ଦର ଇଟା, ଏନ୍ତାଟା ହିଁ ସେ କହିଥିଲା, ବାଛିଥିଲା ଏନ୍ତାଟା ମଗେଇଦେବ ବୋଲି। ଆଉ ଇ ସାଇଡ୍ରେ ଇଟା ବୋତଲ ରଖମି, ପାଣି ବୋତଲ ବୋଲଥାଏ। ଆଉ ଇନେ ଯେ ଇଟା ଫୋନ୍କେ ବି ରଖବାର ସୁବିଧା ଅଛି। ଇନେ ଦେଖୁନ୍, ଇଟା ଗ୍ଲାସ୍ ବୋତଲ ଯେନ୍ଟା ରଖଲେ ହେବା। ଆଉ ଇନେ ଯେ ପେନସିଲ୍, ରେଜର ଇନେ ରଖବା। ଆଉ ଇ ସାଇଡ୍ରେ ଏନ୍ତାଟା ଗୁଟେ ଥିଲା ତାର୍ନ, ବାକି ଟିକେ ଅଲଗା ସେଟା। ସ୍କୁଲନୁ ଆସିଲେ ଇନେ ବୁକ୍ ରଖମି, ଇନେ ଇଟା ସେଟା ରଖମି ବୋଲି କହିକରି ଯାଇଛେ। ଏଇଟା ଷ୍ଟ୍ରଙ୍ଗ ବି ଅଛି ତାର୍ ଇ ଷ୍ଟାଣ୍ଡଟା। ଆଉ ଯେନ୍ଟା ୟୁଜ୍ ନି କରୁଥିଲା ଆଜ୍ଞା ଆଗରୁ, ତାର୍ ଷ୍ଟାଣ୍ଡ ହିଁ ଖରାପ ହେଇଗଲା ସେଥି। ତ ଏଇଟା ଏକା ଆଜି ସକାଲୁ ଆସିଛି ବେଲେ ଆପଣମାନଙ୍କୁ ଟିକେ ମୁଇଁ ଦେଖେଇ ଦେସି ବୋଇଲି।